ନମସ୍କାର ଫ୍ରେଣ୍ଡ, ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ, ଯେନ୍ଟା କି ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ଆକାଉଣ୍ଟର ମିନି ଷ୍ଟେଟମେଣ୍ଟ କେନ୍ତା କରି ଆମେ ଡାଉନଲୋଡ୍ କରମା, ସେ ବିଷୟରେ ଇ ଭିଡିଓରେ ଆପଣମାନକୁ କହେମି। ତ ଯେନ୍ ମାନେ ବି ମୋର୍ ଟେକ୍ ଆରଏସ୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିନଉନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରମି, ସାଙ୍ଗେ ସାଙ୍ଗେ ଆପଣମାନଙ୍କର ନିକେ ଗୁଟେ ନୋଟିଫିକେସନ୍ ପଲେଇ ଆସବା। ତ ଚାલો ଏଛେନ୍ ଭିଡିଓଟା ଷ୍ଟାର୍ଟ କରମା। ତ ଦେଖୁନ୍, ଫାର୍ଷ୍ଟ ଆମେ କାଣା କରମା, OGB ଆମର ମୋବାଇଲ ବ୍ୟାଙ୍କିଂକେ ଓପନ୍ କରମା। ଓପନ୍ କଲା ପରେ ଦେଖୁନ୍, ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ଡ୍ୟାସବୋର୍ଡ ଆସିଯିବା। ଆଉ ଯାର୍ ପାଖେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ମୋବାଇଲ ବ୍ୟାଙ୍କିଂ ନାଇଁନ, ସେମାନେ ପ୍ଲେ ଷ୍ଟୋରରେ ଆଭେଲେବଲ୍ ଅଛେ, ଯେନ୍ଟା କି IOGB ବୋଲିକରି ଗୁଟେ ଆପ୍ସଟେ ଅଛେ, ଆପ୍ସକେ ଇନଷ୍ଟଲ୍ କରୁନ୍ ଆଉ ସେନେ ରେଜିଷ୍ଟ୍ରେସନ୍ କରୁନ୍। ଦେଖୁନ୍, ମୋର୍ ଯେନ୍ ଡ୍ୟାସବୋର୍ଡଟା ଆସିଗଲା, ଇନେ ଆମେ ଲଗ୍ଇନ୍ କରମା। ଲଗ୍ଇନ୍ କଲା ପରେ ଇନେ ଫିଙ୍ଗରପ୍ରିଣ୍ଟରେ ବି ଆମେ ଲଗ୍ଇନ୍ କରିପାରମା ଆଉ ଏମ୍‌ପିନ୍‌ରେ ବି ଲଗ୍ଇନ୍ କରିପାରମା, ହେଲା। ତ ମୁଇଁ ଫିଙ୍ଗରପ୍ରିଣ୍ଟରେ ଲଗ୍ଇନ୍ କରମି। ଟିକେ ଲୋଡିଂ ହେଇଯିବା। ଲୋଡିଂ ହେଲା ପରେ ଦେଖୁନ୍, ଇନେ ଓଡ଼ିଶା ଗ୍ରାମୀଣ ବ୍ୟାଙ୍କର ତାର୍ ଡ୍ୟାସବୋର୍ଡଟା ଆସିଗଲା। ଆସଲା ପରେ ଦେଖୁନ୍, ମାନେ ଇନେ ଖାଲି ଅଲ୍ ଆକାଉଣ୍ଟ ଆଉ ପ୍ରୋଫାଇଲ୍ ଅଛେ। ଇନେ ଯେନ୍ଟା କି ଆମେ ଟ୍ରାଞ୍ଜାକ୍ସନ୍ ଯେନ୍ ଆମେ ଟ୍ରାନ୍ସଫର କରବାର୍ ସିଷ୍ଟମଟା ଆମେ ଏନେବଲ୍ ନାଇଁ କରବାର୍ ତେଲ୍, ସେଥିର୍ଲାଗି ଇନେ ଶୋ ନାଇଁ କରବାର୍। ଯେତେବେଲେ ବ୍ୟାଙ୍କକେ ଯାଇକରି ଗୁଟେ ଫର୍ମଟେ ଭରା ପଡ଼ସି, ଟ୍ରାଞ୍ଜାକ୍ସନ୍ ଏନେବଲ୍ ଫର୍ମ ଗୁଟେ ବୋଲିକରି ଆଏସି, ସେଟା ଯଦି ଆମେ ଫିଲ୍ କରି କରି ବ୍ୟାଙ୍କରେ ଭରି ଦେମା, ତ ଇନେ ଆମର୍ ଟ୍ରାଞ୍ଜାକ୍ସନ୍ ଯେନ୍ ଆମେ ଟ୍ରାନ୍ସଫର, ଫଣ୍ଡ ଟ୍ରାନ୍ସଫର ଅଛେ, ଯେନ୍ IMPS ଅଛେ, NEFT ଅଛେ, RTGS ଅଛେ, ସେଟା ମାନେ ଇନେ ଆସିଯିବା। ତ ଏଛେନ୍ ଆମର୍ ପାଖେ ଆମେ ସେଟାକେ ଏନେବଲ୍ ନାଇଁ କରବାର୍ ତେଲ୍, ସେଥିର୍ଲାଗି ନାଇଁ ଆସବାର୍ ତେଲ୍। ତ ଦେଖୁନ୍, ମୁଇଁ କାଣା କରମି ଏଛେନ୍, ଆମର୍ ଯେନ୍ ଆମର୍ ମିନି ଷ୍ଟେଟମେଣ୍ଟ କେନ୍ତା କରି ଆମେ ଡାଉନଲୋଡ୍ କରମା, ସେ ବିଷୟରେ କହୁଛେ। ତ ଦେଖୁନ୍, ଇନେ ଏତେ ଅପସନ୍ ଆସିଗଲା। ଆସିଗଲା ପରେ ଇନେ ଦେଖୁନ୍, ଅଲ୍ ଆକାଉଣ୍ଟ ଅଛେ ଆଉ ପ୍ରୋଫାଇଲ୍ ଅଛେ। ଆମେ ଅଲ୍ ଆକାଉଣ୍ଟରେ ଇନେ କ୍ଲିକ୍ କରମା। ଅଲ୍ ଆକାଉଣ୍ଟରେ କ୍ଲିକ୍ କଲା ପରେ ଇନେ ଦେଖୁନ୍, ଗୁଟେ ଅଛେ ସେଭିଂ, କରେଣ୍ଟ ଆକାଉଣ୍ଟ, ହେଲା, ତାପରେ ଡିପୋଜିଟ୍, ତାପରେ ଇନେ ଅଛେ ଲୋନ୍, ତାପରେ ଅଛେ କ୍ୟାଶ୍, କ୍ରେଡିଟ୍, ଓଭରଡ୍ରାଫ୍ଟ, ହେଲା। ତ ଆମେ ସେଭିଂ ଆକାଉଣ୍ଟର ମିନି ଷ୍ଟେଟମେଣ୍ଟ କେନ୍ତା ଡାଉନଲୋଡ୍ କରମା? ଦେଖୁନ୍, ସେଭିଂ ଆକାଉଣ୍ଟ ଆସିଗଲା। ସେଭିଂ ଆକାଉଣ୍ଟ ଆସଲା ପରେ ଆମେ ଇନେ କ୍ଲିକ୍ କରମା। କ୍ଲିକ୍ କଲା ପରେ ଟିକେ ଲୋଡିଂ ହେବା। ଲୋଡିଂ ହେଲା ପରେ ଦେଖୁନ୍, ଇନେ ଆକାଉଣ୍ଟ ନମ୍ବର ଆସିଗଲା, ତା ଟ୍ରାଞ୍ଜାକ୍ସନ୍ ହିଷ୍ଟ୍ରି ବି ଆସିଗଲା, ଦେଖୁନ୍, ହେଲା। ତ ଇନେ ଦେଖୁନ୍, ଚେଞ୍ଜ ପିରିୟଡ଼ ଲେଖା ହେଇଛେ, ଇନେ ଆମେ କ୍ଲିକ୍ କରମା। ଇନେ କ୍ଲିକ୍ କଲା ପରେ ଦେଖୁନ୍, ଲାଷ୍ଟ 10ଟା ଟ୍ରାଞ୍ଜାକ୍ସନ୍ ତକ୍ ଆସବା। ଇନେ ଲାଷ୍ଟ 30 ଡେ ଲେଖା ହେଇଛେ, ଇନେ ଲେଖା ହେଇଛେ। ଆଉ ଇନେ ଦେଖୁନ୍, କଷ୍ଟମ୍ ଲେଖା ହେଇଛେ। କଷ୍ଟମ୍‌ରେ ଆମେ କ୍ଲିକ୍ କଲେ ଇନେ ଆମେ ଡେଟ୍ ୱାଇଜ୍ ଡେଟ୍ ଆମେ ଗୁଟେ ଇନେ ସିଲେକ୍ଟ କରମା। ଆଉ ଡେଟ୍ ସିଲେକ୍ଟ କଲା ପରେ ଇଟା ବି ଇନେ ଡେଟ୍ ସିଲେକ୍ଟ କରିଦେମା। ଫ୍ରମ୍ ଡେଟ୍ ଆଉ ଟୁ ଡେଟ୍ ସିଲେକ୍ଟ କରି ସାଇଲା ପରେ ଆମେ କଣ୍ଟିନ୍ୟୁରେ କ୍ଲିକ୍ କରମା। ଯେତେବେଲେ ତାପରେ ଡାଉନଲୋଡ୍ ଷ୍ଟେଟମେଣ୍ଟରେ କ୍ଲିକ୍ କରମା। ଡାଉନଲୋଡ୍ ଷ୍ଟେଟମେଣ୍ଟରେ କ୍ଲିକ୍ କରି ସାଇଲା ପରେ ଡାଉନଲୋଡ୍ ହେଇଯିବା। ତାପରେ ଏଟାକେ ଓପନ୍ କରମା। ଫାଇଲ୍ ଓପନ୍ କଲା ପରେ ଇନେ ମିନି ଷ୍ଟେଟମେଣ୍ଟର ଆମର ଫୁଲ୍ ଡିଟେଲଟା ଆସିଯିବା। ଦେଖୁନ୍, ଆମର ମିନି ଷ୍ଟେଟମେଣ୍ଟର ଫୁଲ୍ ଡିଟେଲଟା ତାର ଆସିଗଲା। କେନ୍ ଦିନେ କେତେ ଡିପୋଜିଟ୍ ହେଇଛେ, କେନ୍ ଦିନେ କେତେ ୱିଡ୍ରଲ୍ ହେଇଛେ, ସବୁ ଡିଟେଲଟା ଆସିଗଲା। ତ କେନ୍ତା କରି ଆମେ ମିନି ଷ୍ଟେଟମେଣ୍ଟ ଡାଉନଲୋଡ୍ କରମା, ସେ ବିଷୟରେ ଏ ଭିଡିଓ ଫୁଲ୍ ଦେଖୁନ୍, ବିନା ସ୍କିପ୍ କରି କରି ଆପଣମାନେ ଜାନିପାରବେ। ତ ଇ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ତ ଗୁଟେ ଲାଇକ୍ କରୁନ୍, ଆଉ ଗୁଟେ କମେଣ୍ଟ କରୁନ୍, ଆର୍ ସେୟାର କରବାର୍ ନାଇଁ ଭୁଲବେ, ଆର୍ ସବସ୍କ୍ରାଇବ୍ କରବାର୍ ବି ନାଇଁ ଭୁଲବେ। ତ ଜୟ ହିନ୍ଦ, ଜୟ ଭାରତ, ଜୟ ମା ସମଲେଇ, ଜୟ ମା ଘଣ୍ଟାଶୁନି।